ଇଏ ହେଉଛି ଗଭାରସା ଗାଁର ଚିତ୍ର। ଆଉ ଗାଁ ଦୁଇଟି ପାହାଡ଼ ଭିତରେ ଗାଁ ରହିଛି। ସେପଟେ ଗୋଟେ ପାହାଡ଼, ଏପଟେ ଗୋଟେ ପାହାଡ଼। ଘାଟି ରାସ୍ତା ଚାଲିଲା ପରେ ଆପଣମାନେ ଏଇ ଗାଁ ଭିତରକୁ ପହଞ୍ଚିଥିବେ। ଛୋଟ ଗାଁଟିଏ ରହିଛି, ଏଇଠି ବି ଜନବସତି ରହିଛି, କିଛି ଲୋକ ରହିଛନ୍ତି ଯେଉଁମାନେ ଗାଁରେ ନିଜର ଜୀବନ ଯାପନ କରୁଛନ୍ତି। ଗୋଟେ ପଟେ ସରକାର କହୁଛନ୍ତି କି ସବୁ ଯୋଜନା ଆମେ ଲୋକଙ୍କ ପାଖରେ ପହଞ୍ଚଉଛୁ, ସହର ଠାରୁ ଆରମ୍ଭ କରିକି, ପୌରଠୁ ଆରମ୍ଭ କରିକି ଉପାନ୍ତ ପର୍ଯ୍ୟନ୍ତ ଯେଉଁମାନେ ରହିଛନ୍ତି, ସମସ୍ତଙ୍କୁ ଆମେ ସରକାରୀ ସହାୟତା ପହଞ୍ଚଉଛୁ। ୟାଙ୍କ ପାଖରେ ସତରେ ସରକାରୀ ଯୋଜନା ପହଞ୍ଚୁଛି ନା ନାହିଁ, ଆଉ ସରକାର ଯେଉଁ ବିକାଶ ବିକାଶ କହୁଛନ୍ତି, ସେଇ ବିକାଶ ଏଠି କେତେ ସତ କେତେ ମିଛ, ଏଇଠୁ ଲୋକଙ୍କ ସହିତ କଥା ହେଲେ ଜଣାପଡ଼ିବ। ଗାଁରେ ଦୁଇ ଜଣ ବୟସ୍କ ଲୋକ ଅଛନ୍ତି, ଗାଁକୁ ପଶୁ ପଶୁ ଆଲୋଚନା କରୁଛନ୍ତି। କ'ଣ ଗୋଟେ ଆଲୋଚନା କରୁଛନ୍ତି, ସେଇ ଆଲୋଚନାରେ ଆମେ ବି ଟିକେ ଭାଗିଦାର ହେବା। ବବା, ହେଁ, ବସ୍ମି କେଁ ଟିକେ? ହଁ, ବସ ବାପା। ହେଁ? କାହିଁ ଆସିଲ ଏଇଟା? କାହିଁ ଆସିଲି ବୋଲଛ? ହଏ। ତମର ଗାଁକେ ବୁଲି ଆଇଲି ଗୋ। ହେନ୍ତା ହେ। ହଏ। କା ଦୁଃଖ ସୁଖ ଚଲେଇଛ କେଁ ଦୁଇ ଜଣ? ଏଇଟା ଏଇ ଦେଖୁଛନ୍, ଗୋଟେ ପଡ଼ି ରହେଲା କି ନି? ଆମେ ଛାଁ ତଲେ ଟିକେ ଦୁଃଖ ସୁଖ ହେସୁଁ। ଇଆଡ଼ର ସିଆଡ଼ର କରି, ଏଇ ଗଛ ତଲେ। ହଁ। ଯେ ନା ବୋ ଦାଦା, ଏଇଟା ତୋତେ ଟିକେ ବାଧା ହଉଛି କି ନି ବୋଲିକିରି ଏଇଟା କହୁଛନ୍ ଦାଦା ଯେ ହଏ ବୋ ଭାଇ, ଏଇଟା ଟିକେ ସୁରସାର ସୁରସାର। ଗୋଡ଼ କାଁ ହେଇଛେ ଗୋ? ହେଁ? ଗୋଡ଼ଟା ଏନ୍ତା। ଗାଡ଼ିଟେ ଏନ୍ତା ଦେଲା, ଏନ୍ତା ଗାଁ ଯାଇଥିଲି, ଆଉଥିଲି, ହଁ। ସାଇକଲ ଉପରେ। ହଁ। ଇଆଡ଼େ ତ ଉଣ୍ଡେଇ ଦେଲା, ତ ଇଆଡ଼କୁ ଟେକି ଦେଲା ଯେ ସିଆଡ଼କୁ ଉଣ୍ଡି ଗଲି। ଯେ ଏଇଟା କେତେ ଖର୍ଚ୍ଚା କଲ ଏଇ ଗୋଡ଼ ସଲଖାବାର ଲାଗି? ଏଇଟା, ହଏ। ଏଇଟା ହେଲା 20-30 ହଜାରଟା ଖର୍ଚ୍ଚା ଟିକେ କରିଦେନୁ। 20-30 ହଜାର? ହଏ। ଯେ ଯେନ୍ ସରକାରୀ ହସ୍ପିଟାଲରେ ଏ ଯେନ୍ କାର୍ଡ, ଏନ୍ତା ବିଜୁ କାର୍ଡ, ସ୍ୱାସ୍ଥ୍ୟ କାର୍ଡ ଗୁଟେ ଦେଇଛନ୍ ଯେ ସରକାର, ପାଇଛ କେଁ କାର୍ଡ? ନାଇଁ, ନାଇଁ, ହେ କାର୍ଡ ନାଇଁ ଦେଇ। ନାଇଁ ପାଇ? ନାଇଁ ପାଇ। କେନ୍ତା? ନାଇଁ ପାଇ, ନାଇଁ ତ ପାଇ। ଆରେ ସେମାନେ ତ କେହି ତ ନାଇଁ, ସେ ଯେ ଯତନ ଥିଲା ସେ ପୁରା ତ ନାଇଁ ଥାଇ ଘରେ। ନାଇଁ ଥାଇ କେନ୍ ଦେଶକେ ଯେ ଗଲା, କେନ୍ ଦେଶକେ ଗଲା ଯେ ଆର୍ ଗୁଟେ ଉନିଆ ଲୋକ୍ ଆସ୍ଲା, ଆରୁ ବୋଇଲେ, ନାଇଁ ବାବୁ, ତମରଟା ସରିଗଲା ନ। ହଁ। ଆରୁ ତମେ ଯିବ ତ ଯ ବାବୁ, ନାଇଁ ହେଲେ ମୁଇଁ ହେଲେ କାଁ କର୍ମି ବୋଲା କି ଆମେ ହେତ୍କି ପଲେଇ ଆଇଲୁ। ବାବା, ଇ ଯେନ୍ ତୁମର ଗାଁରେ ବବା କହିଲେ କି ମୁଇଁ ସ୍ୱାସ୍ଥ୍ୟ କାର୍ଡ ନି ପାଇ, ଗାଁରେ ସତେ କେଁ ସ୍ୱାସ୍ଥ୍ୟ କାର୍ଡ, ବିଜୁ କାର୍ଡ ନି ପାଇ କେଁ ସ୍ୱାସ୍ଥ୍ୟ କାର୍ଡ? ପାଇ ଲାଗିଛନ୍ ଯେ ସେଟା ତ କାଁ ଜିନିଷଟେ ହେବା ବୋଲି ତ ନି ଜାନିଥି ଯେ, ମାନେ ସେଟା ଅଛେ ନହେଲେ। ଅଛେ? ଗୁଟେ, ହଏ। କେନ୍ତା ଚଲାସନ୍ ନି ଜାନି କେଁ? ନି ଜାନବାର୍ ସେଟା। ହେଟା ହସ୍ପିଟାଲ ଧରିକି ନି ଯା ତ। ହସ୍ପିଟାଲ ଧରିକିରି ଗଲେ ହେବା? ତମକୁ ନି ହେନ୍ତା ହେଲେ ଆମେ କାଲକେ ବଲାଙ୍ଗୀର ଟିକେ ଯିମୁ, ଆମର ମାଇକିନାକେ ଟିକେ ମୁଡ୍ ଚିଆଁସି। ତାହେଲେ ହେ କାର୍ଡ ଧରିଥିମୁ। ଧରିକି ଯିବ। ଆଚ୍ଛା। ପଇସା ହେଇଯିବା? ହଁ। ଦେଖମା ତ। ଯଦି କାଣା ତମର ଉଷୋ କଷା ଲାଗବା, ହଁ। କି ତମର ଜଣେ କେଁ ଟେଷ୍ଟ ଲେଖବେ, ହଁ। କି ଯଦି କାଁ ଅପରେସନ୍ ହେବା, ବୋଇଲେ ହେ କାର୍ଡ ଥି ହେବା ଯେ। ହେନ୍ତା କି? ଆଚ୍ଛା, ଆଚ୍ଛା। ତମକୁ ନି କହି ଭେଲ୍, ନି କହି ଭେଲ୍। ଏନ୍ତା ଗୁଟେ ଗୁଟେ ତ ଦେଇଛନ୍। କେନ ଦେଲେ? ହେଲାନ ବଛର 5-7 ହେଲାନ। ହେଁ? ଦେଇଛନ୍, ହଏ। ସେଟା ପଡ଼ି ରହିଯାଇଛେ। ଆରେ ଗର୍ଭବତୀ ମା ମାନେ ଯଦି ଗାଁ ଭିତରେ ଯାହା ଛୁଆ ପିଲା ହେବାର ଥିବା କି କାଣା ବୋଇଲେ ସିରିୟସ୍ ହେଇଗଲେ କେନ୍ତା କରସ? ହେଟା ଖର୍ଚ ପିଡ଼ା କରିକରି, ଏସନ୍ ତ ଗାଡ଼ି ମଟର ଟିକେ ହେଲାନ, ଆମ୍ବୁଲାନ୍ସ ଡାକି ଦେଲେ ଗଲା ଆଉଛେ। ଆଗ ଟିକେ ଚାର୍ ଲୋକ୍ ବୁହି କରି ସେ ଅଧା ବାଟ୍ ନିଅ, ଆମ୍ବୁଲାନ୍ସ ଇନକେ ନି ଆସି ପାରବା। ଏସନ୍ ଟିକେ ରୋଡ ରାସ୍ତା ଟିକେ। ଏବେ ବି ତ ମାଏଟ୍ ରାସ୍ତା ହେଇଛି, ବର୍ଷା ହେଲେ ବଡ଼ା, ହଁ? ବଡ଼ା, ବର୍ଷା ହେଲେ ଭିଡ଼ ହେବା। ଆର୍ ଆସି ପାରବା କେଁ? ସେ ପକେଟରେ ତ ତମେ ମୋବାଇଲ ବି ରଖିଛ। ମୋବାଇଲ ରଖିଛେଁ ଯେ କେଁ, ଏଇନା କେ ଟାୱାର ପହୁଞ୍ଚେ ହେଲେ କେଁ? ହେଁ? ଟାୱାର ହେଲେ ହଉଛେ କେଁ? ଏଟା ଜାଦାକେ ଧରିଛୁଁ ଗୁଟେ ଗୁଟେ। କାଁ କରସ? କେନ୍ ଟାୱାରକେ ଟିକେ ଖୁଜି ଦେଖମୁ, ଟାୱାର ହେଲେ କାଏ ଗୁଟେ ଫୋନ କରମୁ। କେନ୍ତା କରସ? ଦେଖମୁ, ଇନେ ତ ନି ପାଏଲା କିଛି ବୋଲେ ଟାୱାର ହେ ଇସାଲାପୁର ହେଲେ ଚଢ଼ମୁ କି ନହେଲେ ହେ ଡଙ୍ଗର ଆଡ଼କେ ହେଲେ ଯିମୁ। ଡଙ୍ଗର ଡୁଙ୍ଗରି ଉପରେ। ଆଚ୍ଛା, ତାରପରେ? ତାପରେ ଟାୱାର ଟିକେ ଆସିଲେ କଲ୍ କରମୁ ସେ ଆମ୍ବୁଲାନ୍ସକେ। ବୁଝିଲା କି? ତ ବେଲ୍ ବୁଡ଼ି ଯିବା, ଅଧା ଟାଇମ୍ ପଲେଇ ଯିବା। କାଁ କରମୁ ଆରେ ଏତ୍କେ? ହଁ? ବୋଇଲେ ଗାଁରେ କାଣା କାଣା, ଆର୍ କାଣା କାଣା ଅସୁବିଧା ଅଛେ? ଗାଁରେ ଅସୁବିଧା ବୋଇଲେ ଆଜ୍ଞା, ପାଣି ଟିକେ ଅସୁବିଧା ଅଛେ। ବୁଝିଲେ କି ନି? ଖରା ମାସେ ପାଣିର ଟିକେ ଅସୁବିଧା ହଉଛେ। ଖାଇବାର୍ ଲାଗି, ଇଟା ଗାଧବାର୍ ଲାଗି ଟିକେ, ସେ କୁଟା ଭଳିଆ ଟିକେ ଚିଲପେ ଚିଲପେ ହେଇକରି ଗାଧୁଁ। ବୁଝିଲେ କି ନି? ଘର୍ ଦୁଆର୍ ଗଲା ଅଧା ପାଇଛନ୍, ଅଧା ବିଲକୁଲ ନି ପାଏବାର୍ ତା। ଏ ପର୍ଯ୍ୟନ୍ତ ଘର୍ ଦୁଆର୍ ଗଲା ନି ପାଏବାର୍। ଘର୍ ଦୁଆର୍ ବି ନି ପାଏବାର୍? ଅଧା ଲୋକ୍ ରହିଯାଇଛନ୍। ହଁ। ଚାଲ୍ ବାଢ଼ ହେଇକରି ଅଛନ୍। ପକ୍କା ଘର୍ ଯେନ୍ ସରକାର ଦଉଛେ? ଦଉଛେ ଯେ ସବକେ ଆର୍ ଦେଉଛେ କେଁ? ଏଟା ତ ଅଧା ରହିଯାଇଛନ୍। ହେଁ, ହେଁ? ନି ଦେବା। ଇଟା ଆଜ୍ ଗୁଟେ ଦେଲେ କାଲକେ ଗୁଟେ ଦୁସି। ପରକେ ଗୁଟେ ଦଉଛେ, ପରିହାରକେ ଗୁଟେ ଗୁଟେ ଦଉଛେ। ଆମେ ଅଧେ ଲୋକ୍ ପାଏନ୍ ଭିଜିକିରି ଗଲା ଅଛୁ, ଆର୍ କାଁ କର୍ମୁ? ନେତା ମନ୍ତ୍ରୀ ଆଏସନ୍ ଗାଁକେ? ଆଏସନ୍। ହେଁ? ଆଏସନ୍। ଆଇଲେ କାଁ କାଁ ବୋଲସନ୍? ଭୋଟ୍ ଦେବ ବୋଲସନ୍। ଭୋଟ୍ ଦେବ, ତମକେ ସେଟା ବନେଇଦେମୁ, ସେଟା କରିଦେମୁ, ଏ କରିଦେମୁ, ସେ କରିଦେମୁ ବୋଲବେ, ଗଲେ ଛୁଚାଟା।